Hello friends, welcome to my channel Anu's Essential and Lifestyle. Wishing you a happy, happy and prosperous New Year to all my YouTube family. So, ଆଜିର୍ ଦିନ୍ ହଉଛେ ଜାନୁଆରୀ 1st, 2021। ଆଉ ମୁଇଁ ଇଟା ମନ୍ଦିର୍ ଆସିଗଲିନ, ଗାଧି ଗୁଧା କରି ପୁରା ଫ୍ରେଶ୍ ହେଇଯାଇଛେଁ। ଆଉ ନୂଆ କପଡ଼ା ଲତାରେ ଆମେ ମନ୍ଦିର୍ ଆସିଛୁଁ, ମୁଇଁ ଆଉ ମୋର୍ ବହେନ୍ ହିଁ ଆସିଛୁଁ। 11 ବାଜି ଯାଇଥିଲାନ ଆମେ ଯେତେବେଲେ ମନ୍ଦିର୍ ଆଇଥିଲୁଁ, ତ ମୁଇଁ ଫାର୍ଷ୍ଟ ଭିଡିଓଟା କରି ନାଇଁ ପାରଲି ଘରୁ ବାହାରଲା ବେଲର୍। ଆଉ ମୁଇଁ ଇ ମନ୍ଦିର୍ର ଭିଡିଓଟା ଆପଣମାନଙ୍କର୍ ସାଙ୍ଗେ ସେୟାର କରିଥିଲି କାର୍ତ୍ତିକ ପୂର୍ଣ୍ଣିମା ଭ୍ଲଗ୍‌ରେ। ଆପଣମାନେ ଯଦି ନାଇଁ ଦେଖି ତ ସେ ଭିଡିଓକେ ଦେଖି ପକାବେ। ମୁଇଁ ଆଇ ବଟନ୍‌ରେ ବି ଲିଙ୍କଟା ଦେଇଦେମି, ଆପଣମାନେ ଚେକ୍ କରବେ, ଡେସ୍କ୍ରିପସନ୍‌ରେ ବି ଲିଙ୍କ ଦେମି। ଆମେ ଦର୍ଶନ କରୁଛୁଁ ଆଉ ଆପଣମାନଙ୍କୁ ବି ଦର୍ଶନ କରଉଛୁଁ, ସାଙ୍ଗେ ଦର୍ଶନ କର୍ମା ଯାଉଁ। ଆଉ ଇ ଭିଡିଓରେ ମୁଇଁ ପୁରା ଆମର୍ ନ୍ୟୁ ଇୟର୍‌ର ସେଲିବ୍ରେସନ୍‌ଟା ଦେଖେଇଛେଁ, କେନ୍ତା ଆମେ ସେଲିବ୍ରେଟ୍ କଲୁଁ ରାତି, ପୁରା ଗୁଟେ ଦିନ୍‌ର ଭିଡିଓଟା ଦେଖେଇଛେଁ। ଆପଣମାନେ ଭିଡିଓକେ ପୁରା ଲାଷ୍ଟ ତକ୍ ଦେଖବେ। ସୋ ଇନୁ ଆମକୁ ଗୁଟେ ମୋର୍ ଫ୍ରେଣ୍ଡଟେ ମିଲି ଯାଇଥିଲା, ତ ଆମେ ତାଙ୍କୁ ନ୍ୟୁ ଇୟର୍ ୱିଶ୍ କରିଦେଲୁନ। ଆଉ ଇଟା ମୁଇଁ ମନ୍ଦିର୍ ଭିତରକେ ଜଷ୍ଟ ଏଣ୍ଟ୍ରି କଲି, ଦେଖୁନ୍। ମତେ ବହୁତ ଜନ୍ କମ୍ପ୍ଲିମେଣ୍ଟ ଦେଇଛନ୍ ଯେ ତମର୍ ହେୟାର୍‌ର କେନ୍ତା କେୟାର୍ କରସ, କେତେ ଏତେ ବଢ଼ିଆ ହେଇଛେ, ବହୁତ ଲଙ୍ଗ୍ ହେୟାର୍ ଅଛେ ଆଉ ହେଲ୍ଦି ବି ଅଛେ, ସଫ୍ଟ ଅଛେ ବୋଲି। ତ ମୁଇଁ ବହୁତ ସାରା ମୋର୍ ହେୟାର୍ ରୁଟିନ୍‌ର ଭିଡିଓ ଦେଇଛେଁ, ଆପଣମାନେ ଚେକ୍ କରବେ, ମୋର୍ ପ୍ଲେଲିଷ୍ଟ ଚେକ୍ କରବେ। ସୋ, ମା'କେ ଦର୍ଶନ କରିଦଉଁ। ଇଟା ହଉଛନ୍ ଆମର୍ ଭୁବନେଶ୍ୱରୀ ମା, ଆମର୍ ମୁଦିପଡ଼ାର। ଆପଣମାନେ ଯଦି ମୁଦିପଡ଼ା ଆସିଥିବେ ତ ଜାନିଥିବେ, ଆଉ ଯେନ୍‌ମାନେ ନାଇଁ ଆସି ଥରେ ଆସିକରି ଦେଖିବେ, ବହୁତ ଭଲ୍ ଲାଗ୍ସି ମନ୍ଦିର୍‌କେ ଆସ୍ଲେ। ପାହାଡ଼ ଉପରେ ବନା ହେଇଛେ ମନ୍ଦିର୍‌ଟା। ଆଉ ମନ୍ଦିର୍‌ର ତଲେ ପାର୍କ ଅଛେ। ଆମେ ଯେତେବେଲେ ଛୋଟ୍ ଛୋଟ୍ ଥିଲୁଁ, ସେତେବେଲେ ଇ ପାର୍କ ବହୁତ ଚାଲୁଥିଲା, ମାନେ ବହୁତ କିଛି ଗେମ୍ ଥିଲା, ଆଉଟଡୋର୍ ଗେମ୍ ମାନେ। ଆଉ ଏଛେନ୍ ତ ଫିର୍ ଷ୍ଟାର୍ଟ ହେଇଗଲାନ, ବହୁତ ଭଲ୍ ଲାଗ୍ସି ପାର୍କ ଆସ୍ଲେ। ସୋ, ଇନୁ ମୋର୍ ସିଷ୍ଟର୍ ଆଉ ମୋର୍ ନ୍ୟୁ ଇୟର୍ ଲୁକ୍‌ଟା ଟିକେ ଦେଖିଦଉନ୍। ଆଉ ଭଲ୍ ଲାଗଲା ଯେ ନ୍ୟୁ ଇୟର୍‌ରେ ବି ଆମକୁ ଇ କୋଭିଡ୍ ସିଚୁଏସନ୍‌ରେ ମନ୍ଦିର୍ ଯାଇକରି ଆମେ ପ୍ରସାଦ ଚଢ଼େଇ କରି ମା'ର ଦର୍ଶନ କରିକିନା ଆସ୍ଲୁଁ, ସେଟା ହିଁ ବହୁତ ଭଲ୍ ଲାଗଲା। କାଏଁଯେ କି କୋଭିଡ୍ ଲାଗି ତ କେନ୍ସି ମନ୍ଦିର୍ ନାଇଁ ଖୁଲବାର୍, ତ ଭଗବାନଙ୍କର୍ ସାହା ଲାଗି ଆମକୁ ମିଲିଗଲା ଦର୍ଶନ। ଭଗବାନଙ୍କର୍ ଦର୍ଶନ କଲୁଁ ବୋଲି ଏନ୍ତା ଲାଗଲା ଯେ ଇ ବରଷଟା ବି ଭଲ୍ କରି ପଲେଇ ଯିବା, ଆର୍ ନାଇଁ ଦର୍ଶନ କରିଥିଲେ କେନ୍ତା ଯେ ମନ୍‌ଟା ଭଲ୍ ନାଇଁ ଲାଗେ। ସୋ, ଆମେ ସବୁ ନ୍ୟୁ ଇୟର୍‌ରେ ମନ୍ଦିର୍ ଆଏସୁଁ, ତ ଇ ବର୍ଷ ମୁଇଁ ଆଉ ମୋର୍ ସିଷ୍ଟର୍ ଆସିଥିଲୁଁ। ଆଗ୍‌କେ ଦେଖଉଛେଁ, ୱାଲ୍ ପେଣ୍ଟ ହେଇଛେ। ଆଉ କାର୍ତ୍ତିକ ପୂର୍ଣ୍ଣିମାର ଯେନ୍ ଭ୍ଲଗିଂ ଭିଡିଓଟା ଦେଖେଇଥିଲି, ସେ ଟାଇମ୍‌ରେ ୱାଲ୍ ପେଣ୍ଟ ନାଇଁ ହେଇଥାଇ, ବଟ୍ ଏଭେ ତ ହେଇଯାଇଛେ, ତ ମୁଇଁ ସବୁ ୱାଲ୍ ପେଣ୍ଟ ଦେଖଉଛେଁ। ଆଉ ଇ ସବୁ ଭିଡିଓ ସୁଟିଂ ମୋର୍ ସିଷ୍ଟର୍ କରିଛେ, ତ ସବୁ କ୍ରେଡିଟ୍ ତାକେ ହିଁ ଯିବା। ଆମେ ଯାଉଛୁଁ ଇଟା। ସୋ, ଆମେ ଘର୍ ଆସିକରି ଇଟା ବାଇଗନ୍ ବରା ଆଉ ଆଲୁ ବରା ଖାଉଥିଲୁଁ। ମତେ ଏକ୍ଚୁଆଲି ଇଚ୍ଛା ବହୁତ ହେଲା ଯେ ଆଲୁ ବରା ଖାଇବାର୍‌କେ, ନାଇଁ ତ ମା ପକୋଡ଼ି ବନେଇ ଦେଇଥିତେ। ଆଉ ଲଞ୍ଚରେ ସ୍ପେଶିଆଲ୍ ଆମର୍ ହଉଛେ ଆଜି ମଟନ୍। ତ ମଟନ୍‌ଟା ମୁଇଁ ବସାମି, ମା ସିଝେଇ ଦେଇଥିଲେ, ବାକି ଗ୍ରେଭିଟା ମୁଇଁ ହିଁ କର୍ମି। ତ ଇନୁ ମୁଇଁ ଗ୍ରେଭି ବି ଷ୍ଟାର୍ଟ କରିଦେଲିନ। ଆଉ ପୁରା ନ୍ୟୁ ଇୟର୍ ସେଲିବ୍ରେସନ୍ ବି ଅଛେ, ବାକି ଅଛେ, ସେଟା ପୁରା ଲାଷ୍ଟରେ ଅଛେ, ଆପଣମାନେ ଦେଖିବେ। ବହୁତ ସାରା ତିଆରି କରିଛୁଁ, କାଣା କାଣା ଫୁଡ୍ ଆଇଟମ୍ ହେଇଥିଲା, ସବୁ ହୋମମେଡ୍ ହିଁ ହେଇଥିଲା, ଯାହା ବି ହେଇଥିଲା। ମିଡନାଇଟ୍ ସେଲିବ୍ରେସନ୍‌ଟା ତ ମୁଇଁ ଆଉ ମୋର୍ ସିଷ୍ଟର୍ କରିଥିଲୁଁ। ଆଉ ନ୍ୟୁ ଇୟର୍ ସେଲିବ୍ରେସନ୍‌ଟା ଯେନ୍ ଅଛି, ଆମର୍ ପ୍ରି ପ୍ଲାନ୍ ଥିଲା, ତ ସେଥିରେ ଆଉ ଦୁଇଟା ମେମ୍ବର ବି ଏଡ୍ ଅଛନ୍। ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଜାନିଯିବେ କିଏ କିଏ ଏଡ୍ ଅଛନ୍ ଯେ। ଆପଣମାନଙ୍କର୍ ସାଙ୍ଗେ ମଟନ୍‌ର ରେସିପିଟା ସେୟାର କରିଛେଁ ନା, ତ ଆପଣମାନେ ପ୍ଲିଜ୍ ପ୍ଲେଲିଷ୍ଟକେ ଚେକ୍ କରବେ ନନଭେଜ୍ ଆଇଟମ୍‌ରେ, ସେନୁ ଆପଣଙ୍କୁ ବହୁତ ସାରା ନନଭେଜ୍ ଆଇଟମ୍ ମିଲିଯିବା। ଆଉ ମୁଇଁ ଆଇ ବଟନ୍‌ରେ ବି ଡେସ୍କ୍ରିପସନ୍‌ରେ ବି ଲିଙ୍କ୍ ଦେଇଦେମି, ଆପଣମାନେ ସିଓର ଚେକ୍ କରବେ। ମଟନ୍‌ର ମସଲା ଫ୍ରାଏ କରିକିନା ଭଲ୍ କରି ତାକେ ଗ୍ରେଭି ହେବାର୍ ଲାଗି ଛାଡ଼ିଦେଲିନ। ଆଉ ହେତେ ଟାଇମ୍ ଭିତରେ ମୁଇଁ ଇନୁ ଚିକେନ୍ ପକୋଡ଼ା କରବାର୍ ଲାଗି ମେରିନେଟ୍ କରିଦେଇଛେଁ ଚିକେନ୍‌କେ। ଆଉ ଇଟା ମୁଇଁ 12-1 ବଜେନୁ ହିଁ ମେରିନେଟ୍ କରିକି ରଖିଥିଲି ରାତି ଲାଗି। ତ ସେଟା ଆମେ ଦେଖମା ରାତିର ସେଲିବ୍ରେସନ୍‌ରେ କାଣା କାଣା କରାହଉଛେ, ଆଗକେ ବହୁତ କିଛି ଅଛେ। ଆଉ ଆମର୍ ଇନୁ ମଟନ୍ଟା ପୁରା ରେଡ଼ି ହେଇଗଲାନ, ପୁରା ଗ୍ରେଭି ମଟନ୍। ଇନୁ ମୁଇଁ ଚିକେନ୍ ପକୋଡ଼ା ଅଧା ଛାନି ସାରିଥିଲିନ। ଯେନ୍ ଦୁଇଟା ମେମ୍ବରର ଆସବାର୍ କଥା କହୁଛେଁ, ତାଙ୍କର୍ ଆସବାର୍ ଆଗରୁ ହିଁ ମୁଇଁ ସବୁ କାମ୍ ସାରି ଦେଇଥିଲିନ। ଆଉ କେତେଟା କାମ୍ ପେଣ୍ଡିଂ ଥିଲା ଯେ ସେମାନଙ୍କର୍ ଆସ୍ଲା ପରେ ହିଁ କରାହେଇଛେ। ଆଉ ଚିକେନ୍ ପକୋଡ଼ା ଲାଗି ଯେନ୍ ମୁଇଁ ମେରିନେଟ୍ କରିଥିଲି, ସେଇଟା ପୁରା 4 ଟୁ 5 ଆୱାର୍ ମୁଇଁ ଫ୍ରିଜରେ ପୁରା ରଖିଥିଲି। ମିଡ଼ନାଇଟ୍ରେ ବି ଆମେ ଏମିତି ହିଁ ଡେକୋରେସନ୍ କରିଥିଲୁ। ଆଉ ସେ ମିଡ଼ନାଇଟ୍ରେ ଯେନ୍ଟା ଆମେ କରିଥିଲୁ ପେଟାଲ୍ସରେ, ସେଟା ହାର୍ଟ ବନେଇଥିଲୁ। ସୋ ଆଜି ରାଉଣ୍ଡ ସର୍କଲ୍ ବନଉଛୁଁ ଆଉ ବହୁତ ସୁନ୍ଦର ଦିଶୁଥିଲା ଇଟା ବି। ସୋ ଦେଖମା, ଇଟା ମୋର୍ ସିଷ୍ଟର ହିଁ ବନଉଥିଲା। ମୁଇଁ ତାହାକେ କହିଲି ଜାଗାରେ ହାଏ ଟିକେ କରିଦେ, ତ ସେ କେନ୍ତା ହେଇକରି ହାଏଟେ କଲା, ଇଟା ମୁଇଁ ବି ବୁଝି ନାଇଁ ପାରିଲି। ଆଉ ଦେଖୁନ୍, ସେ ବହୁତ ପୁରା ଧ୍ୟାନ ଦେଇକରି କରୁଛେ। I think ହେତିର୍ ବୋଲି ସେ ହେତେ ଧ୍ୟାନ ନାଇଁ ଦେଲା ଯେ ମୁଇଁ କ୍ୟାମେରାରେ ସୁଟିଂ କରୁଥିଲି। ଚିକେନ୍ ପକୋଡ଼ା ଲାଗି ମୁଇଁ ଗ୍ରୀନ୍ ଚଟନି ବନେଇଛେଁ। ଆଉ ମତେ ଗ୍ରୀନ୍ ଚଟନି ବହୁତ ଭଲ୍ ଲାଗ୍ସି, ମୋର୍ ଫେଭରେଟ୍ ଏ ଗ୍ରୀନ୍ ଚଟନି ଇଟା। ଆଉ ଏକ୍ଚୁଆଲି ବହୁତ ଟେଷ୍ଟି ବି ଥିସି। ସୋ ଫାଇନାଲି ଆମର୍ ରୋଜ୍ ପେଟାଲ୍ସ ଆଣ୍ଡ ମ୍ୟାରିଗୋଲ୍ଡର ପେଟାଲ୍ସର ପୁରା ଫ୍ଲାୱାର ଡେକୋରେସନଟା ବହୁତ ସୁନ୍ଦରଲି କମ୍ପ୍ଲିଟ୍ ହେଇଗଲା। ଆଉ ଦେଖୁନ୍, ଏକ୍ଜାକ୍ଟଲି ବହୁତ ସୁନ୍ଦର ଲାଗୁଛେ ପୁରା। ଏମିତି ଫ୍ଲାୱାର ଡେକୋରେସନ୍ ବହୁତ ଭଲ୍ ଲାଗ୍ସି। ଚିକେନ୍ ପକୋଡ଼ା ତ ପୁରା ବନିଗଲାନ, ତ ଇନୁ ଆମେ ପିଜ୍ଜା ବନାବାର୍ ଲାଗି ଯାଉଛୁଁ। ଆଉ ଅଲମୋଷ୍ଟ ବହୁତ ସାରା ପ୍ରିପାରେସନ୍ ତାର୍ ସରିଗଲାନ, ଯାହା ଯାହା କରବାର୍ କଥା, ଖାଲି ଜଷ୍ଟ ବେକ୍ କରବାର୍ ଥିଲା। ତ ବେକ୍ଟା ମୁଇଁ OTGରେ ମୋର୍ କରିଦଉଛେଁ। ଆଉ OTGରେ କଲେ ବେଶୀ ଟାଇମ୍ ନାଇଁ ଲାଗେ, ସୋ ସେଥିର୍ଲାଗି ବୋଲି ବହୁତ ହଡ଼ବଡ଼ିରେ କରବାର୍ ପଡ଼ଲା। ଏକ୍ଚୁଆଲି ଲେଟ୍ ବି ହେଇଯାଇଥିଲାନ ବହୁତ, ତ ସବୁ କରବାର୍ ପଡ଼ୁଛେ। ଆଉ ଦେଖୁନ୍, ମୋର୍ ସିଷ୍ଟର ଇନୁ କାମ୍ କରୁଛନ୍। ପିଜ୍ଜା ତ ସମସ୍ତଙ୍କର ଫେଭରେଟ୍, ତ ଇଟା ତ ସିଓର ସାମିଲ କରବାର୍ ଥିଲା। ସୋ ଫାଇନାଲି ନ୍ୟୁ ଇୟର୍ର କେକ୍ଟା ରିଭିଲ୍ ହେଲା, ଯେନ୍ଟା କି ମେନ୍ ଆକ୍ଚୁଆଲ୍ ନ୍ୟୁ ଇୟର୍ର କେକ୍ଟା ଥିଲା। ଆଉ ମିଡ଼ନାଇଟ୍ ସେଲିବ୍ରେସନ୍ରଟା ସେଟା ଯେନ୍ଟା ଥିଲା, ସେଟା ବଟରସ୍କଚ୍ କେକ୍ ଥିଲା, ଇଟା ଥିଲା ଷ୍ଟ୍ରବେରୀ କେକ୍। ଆପଣମାନେ ଯଦି ମିଡ଼ନାଇଟ୍ ସେଲିବ୍ରେସନ୍ ଆମର୍ ନାଇଁ ଦେଖି, ତ ମୁଇଁ ଲିଙ୍କଟା ଦେଇଦେମି, ଆପଣମାନେ ଚେକ୍ କରବେ। ସୋ ଫାଇନାଲି ଟିକେ କେକ୍ର ଲୁକ୍ଟା ବି ଦେଖିଦଉନ୍, ବହୁତ ଟେଷ୍ଟି ଆଣ୍ଡ ବହୁତ ୟମ୍ମି ଥିଲା। ସୋ ଫାଇନାଲି ଆମର୍ ଫଟୋସୁଟ୍, କେକ୍ କଟିଂ ସବୁ ହେଲା। ଆଉ ଇ ଭିଡ଼ିଓକେ ମୁଇଁ ଟିକେ ଫାଷ୍ଟ କରିଦେଇଛେଁ, କାଏଁଯେ କି ଭିଡ଼ିଓଟା ଟିକେ ଲମ୍ବା ହେଇଯାଇଥିଲା, ତ ମୁଇଁ ଫାଷ୍ଟ କରିଦେଇଛେଁ। ଇନୁ ଆମେ ସବୁ କେକ୍ କଟାକୁଟି ହେଇକରି କେକ୍ ଖୁଆଖୁଇ ହଉଥିଲୁ, ଆଉ ବହୁତ ସାରା ଫଟୋସୁଟ୍ ବି ହେଲା ଆମର୍। ଆଉ ଇଟା ହଉଛନ୍ ସେ ଦୁଇଟା ନ୍ୟୁ ମେମ୍ବର, ଯେନ୍ ମାନେ ଆସବାର୍ ଥିଲା କହିଥିଲି। ଇଟା ହଉଛନ୍ ମୋର୍ କାକାର ଝିଅ ଆଉ ପୁଅ, ତ ମୋର୍ ଭାଇ ଆଉ ବହେନ। ସୋ ଆମର୍ ଫୁଡ୍ ଆଇଟମ୍ ଯାହା ହେଇଥିଲା, ସବୁ ହୋମମେଡ୍ ହେଇଥିଲା। ଖାଲି କେକ୍ଟା ଆମେ ବାହାରୁ ଆନିଥିଲୁ, ବାକି ସବୁ ଜିନିଷ୍ ହୋମମେଡ୍ ହେଇଥିଲା। ତ ପାସ୍ତା ଥିଲା, chicken pakora, green chutney and pizza ଥିଲା ଆମର୍, ଆଉ କେକ୍ ଆଣ୍ଡ କୋଲ୍ଡ ଡ୍ରିଙ୍କସ୍ ବି ଥିଲା। ପାସ୍ତାଟା ମୋର୍ କାକାର ଝିଅଟା ବନେଇ କରି ଆନିଥିଲା, ଆଉ ପାସ୍ତା ବହୁତ ଟେଷ୍ଟି ଥିଲା। ଆଉ ଚିକେନ୍ ପକୋଡ଼ା, ଗ୍ରୀନ୍ ଚଟନି ତ ମୁଇଁ ବନେଇଥିଲି, ଆଉ ପିଜ୍ଜା ସବୁ ମୋର୍ ସିଷ୍ଟର ସବୁ ଷ୍ଟଫିଂ କରିଛନ୍, ଆଉ ବେକ୍ ମୁଇଁ ହିଁ କରୁଛେଁ। ସୋ ଯାହା ଯାହା ବି ଫୁଡ୍ ଆଇଟମ୍ ଥିଲା, ସବୁ ହୋମମେଡ୍ ଥିଲା ଆଉ ବହୁତ ଟେଷ୍ଟି ଥିଲା, ବହୁତ ୟମ୍ମି। ଆଉ ଆମେମାନେ ସ୍ପେସିଆଲି ବହୁତ ଏନ୍ଜୟ କଲୁଁ। ଫୁଡ୍ କଥା ତ ସାଇଡ଼୍ରେ ରଖାଯାଉ, ବଟ୍ ଆମେ ବହୁତ ଏନ୍ଜୟ କଲୁଁ, କାଏଁଯେ କି ନ୍ୟୁ ଇୟର୍ ସବୁବେଲେ ଆମର୍ ବ୍ଲକବଷ୍ଟର ହେସି, ବହୁତ ବହୁତ ଏନ୍ଜୟ କରସୁଁ ଆମେ। ଆଉ ଏନ୍ତେ ଆମକୁ ଛୋଟ୍ ଛୋଟ୍ ଖୁସିରେ ହିଁ ବଡ଼୍ ଖୁସି ମିଲସି। ସୋ ଫାଇନାଲି ଆମର୍ ନ୍ୟୁ ଇୟର୍ ପାର୍ଟିଟା ଇନୁ ହିଁ ସରଲା। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଆମର୍ ଇ ନ୍ୟୁ ଇୟର୍ ଭ୍ଲଗ୍ଟା? ଆଶା କରମି ଆପଣମାନଙ୍କୁ ଭଲ୍ ଲାଗିଥିବା। ହଁ, ମାନୁଛେଁ ଟିକେ ମୁଇଁ ଭିଡ଼ିଓଟା ଲେଟ୍ରେ ଦେଇଦେଲି, ବଟ୍ it's okay, ଟିକେ ଟାଇମ୍ ପ୍ରୋବ୍ଲେମ୍ ଲାଗି ମୁଇଁ ଲେଟ୍ ହେଇଗଲି। ବଟ୍ କେନ୍ତା ଲାଗଲା ଆପଣମାନଙ୍କୁ, ମତେ କମେଣ୍ଟ ସେକ୍ସନରେ ସିଓର ଜଣାବେ। ଆଉ ଆଶା କରମି ଯେ ଇ ଭିଡ଼ିଓଟା ଭଲ୍ ଲାଗିଥିବା। ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଆପଣଙ୍କର ଫ୍ରେଣ୍ଡସ୍ ଆଉ ଫ୍ୟାମିଲି ସେ ମୋର୍ ଭିଡ଼ିଓ ମାନେ ସେୟାର କରୁଥିବେ। Thank you.